ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ଆପଣମାନଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଦର୍ଶକ ବନ୍ଧୁ, ବିଭିନ୍ନ ସମୟରେ ବିଭିନ୍ନ ଜାଗାରେ ଆପଣମାନେ ବି ବିଭିନ୍ନ ପ୍ରକାରର ଗୀତ ସଙ୍ଗୀତର କାର୍ଯ୍ୟକ୍ରମ ଦେଖବା ଲାଗି ଯାଉଥିବେ। ମୁଇଁ ଟିକେ ହେନ୍ତା ଗୀତ ସଙ୍ଗୀତର ସୌକିଆ ଲୋକଟେ। ତ ବଲାଙ୍ଗୀରରେ ଯେତେବେଳେ ମୁଇଁ ପଢୁଥିଲି, ପଢଲା ସମୟରେ ସେତେବେଳେ ଗୁଟେ କାର୍ଯ୍ୟକ୍ରମ ଦେଖବା ଲାଗି ସନ୍ଧ୍ୟାରେ ମୁଇଁ ଗଲି। ଗୁଟେ ଜାଗାରେ କାର୍ଯ୍ୟକ୍ରମ ହଉଥାଏ, ମେଲୋଡି ପ୍ରୋଗ୍ରାମ। ତ ସେ ମେଲୋଡି ପ୍ରୋଗ୍ରାମ ଯେନେ ହଉଥାଏ, ତାର ପାଖେ ରୋଡ ସାଇଡରେ ଗୁଟେ ପାନ ଦୁକାନଟେ ଥାଏ। ସେ ବାଟେ ଆଘ ମୁଇଁ ସବୁଦିନ ଗଲା ବେଳକେ ଦେଖୁଥିଲି, ମାର୍କ କରୁଥିଲି ଯେ ଜଣେ ପାନ ଦୁକାନୀ ତାର ଗ୍ରାହକମାନଙ୍କୁ ବହୁତ ବହୁତ ବଡ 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 କଥା ମାନେ କହୁଥାଏ। ସେ କାଁ ବୋଲି କହୁଥାଏ? ବୁଝଲ, ଆମର ଘରେ ଯେଡ଼କି ଯେଡ଼କି ବାଇଗଣ ଫଳୁଛେ, ଗୁଟେ ଗୁଟେ ବାଇଗଣ ପୁରା ଜଙ୍ଘ ଟାକର ଟାକର ହଉଛେ, 5 କେଜି, 6 କେଜି ଗୁଟେ ଗୁଟେ ବାଇଗଣ। ସବୁଦିନ ଗୁଟେ ଲୋକ ଏଇଟା ଶୁଣୁଛେ ତାନୁ, ଯେଭେ ଗଲେ ତାର ନିକେ ପାନ ଖାଇ ସେ କହୁଛେ, "5 କେଜିଆ ବାଇଗଣ, 5 କେଜିଆ ବାଇଗଣ, 5 କେଜିଆ ବାଇଗଣ।" ଇଟା ଶୁନିକରି ଦିନକର ଦିନ ସେ ରେଗୁଲାର ଗ୍ରାହକ ଯେ ପାନ ଖାଇ ଆସି, ସେ ବଏଲା, ବୁଝଲ, ଦିନେ ମୁଇଁ ଆମର ହେ ପଡ଼ାର ବନ୍ଧକେ ଗଲି ହୋ ମାଛ ମାରି, ଗଡ଼ି ଲାଠି ଧରିକରି, ଯେନ୍ଥିରେ ମାଛ ମାରସନ୍, ବାଉଁଶର ଲାଠିରେ ପୁଇ ଲାଗିଥିସି, ଏନ୍ତା ହିସାବରେ ବସିଥାଏଁ, ଟିକେ ଟିକେ ହୁରହୁରିଆ ପବନ ଆଏଲା, ଆର୍ ବୁନ୍ଦା ଗୁଟେ ଗୁଟେ ପକାଲା। ସେତ୍କି ବେଲକେ ମୁଇଁ ଦେଖିଲି ଯେ ମୋର୍ ସେ ଗଡ଼ି ଲାଠିର ପୁଇଟା ଏକଦମ ଘିଚି ପାନି ଭିତରକେ ବୁଡ଼ି ବୁଡ଼ି ଯାଉଛେ, ଏକଦମ ସେରକେଟେ କରି ଗୋଟେ ଘିଚି ନଉଛେ ଏକଦମ। ମୁଇଁ ବୋଇଲି, ଇଏ ବଢ଼େଟା ପଟେଇଲା, ମାଛ ଲାଗଲାନ କାଏଁ ସେ ବୋଲିକିରି ଯେନ୍ତା ଗଡ଼ି ଲାଠିକେ ଟେକି ଦେଲି, ଆଃ, କାଣା ଦେଖବ ହୋ, ଲାଲଠିନ୍ ଗୁଟେ ସେଥିରେ ଆସଲା। ଲାଲଠିନ୍ଟେ ଲାଗିଥାଏ ଗଡ଼ି କଣ୍ଟାରେ। ଆଉ ସବୁଥିରୁ ଆଶ୍ଚର୍ଯ୍ୟର କଥା ହେଲା, ସେ ଲାଲଠିନ୍ ଜଲୁଥାଏ, ଦଁ ଦଁ ଜଲୁଥାଏ। ବୋଇଲା ପାନ ଦୁକାନୀ ବୋଇଲା, ଇଟା ତମେ ମତେ ପୁରାପୁରି ଠକୁଛ। ଲାଲଠିନ୍ଟା ଆସିପାରେ ଗଡ଼ି ଲାଠିରେ, ହେଲେ ଲାଲଠିନ୍ଟା ପାନି ଭିତରୁ ଯେତେବେଳେ ଘିଚିବ, ହେଟା ଜଲୁଥିବା କେନ୍ତା ହିସାବରେ? ହେଟା ଲିଭି ଯାଇଥିବାର କଥା। ବୋଇଲା, ଦେଖ, ତୁମର ବାଇଗଣର ସାଇଜ ଟିକେ ଛୋଟ କରିଦିଅ, ହେ ଯେନ୍ 5 କେଜିଆ ବୋଲଛ, ହେଟା ଅଧା କେଜି ବୋଲିକରି କହ, ମୁଇଁ ବି ମୋର୍ ଲାଲଠିନ୍ଟାକେ ଲିଭେଇ ଦେବି। ଆଜ୍ଞା, ସେହି ପାନ ଦୁକାନ ପାଖକେ ଆମେ ସେ ବାଟେ ଯାଇକିରି ଗଲୁ, ଆର୍ ପ୍ରୋଗ୍ରାମ ଦେଖି ଯାଇଛୁ। କେତେ ନାଇଁ କେତେ ଭିଡ଼, କେତେ ନାଇଁ କେତେ ଭିଡ଼ ଅଛେ ସେନେ। ଚୌକିଟେ ବଡ଼ା କଷ୍ଟେ ମିଲିଛେ। ମୋର୍ ଆଗରେ 2 ନମ୍ବର, 3 ନମ୍ବର, ଆଗକେ ତିନିଟା ଲାଇନ ପୁରା ଚୌକିରେ ବସିଛନ୍ ଲୁକେ, ମୁଇଁ ପଛାଡ଼େ 3 ନମ୍ବର ଲାଇନରେ ବସିଛେ। କାର୍ଯ୍ୟକ୍ରମ ଦେଖୁଛୁ, କାର୍ଯ୍ୟକ୍ରମ ଏତେ ସୁନ୍ଦର ଲାଗୁଛେ, ବଢ଼ିଆ ବଢ଼ିଆ ସମ୍ବଲପୁରୀ ଡ୍ୟାନ୍ସ, ବଢ଼ିଆ ବଢ଼ିଆ ଗୀତ ମାନେ ଗାଉଛନ୍ କଳାକାର ମାନେ। ସେନୁ ଉଠିକି ଆସବାର୍ ଲାଗି ମନ ନାଇଁ ଲାଗବା। ହଁ। କେତେ ନାଇଁ କେତେ ଜୋର ଏକ ମାରି ଆସଲାନ, ଏକ ଲାଗଲାନ କେତେ ନାଇଁ କେତେ ଜୋର। ମୁଇଁ ଟିକେ ଏନ୍ତା ଏନ୍ତା ହେଇ ବସିଲି ସେ ଭିତରେ, ମାନେ ଏକ ହେଲେ ଯେନ୍ତା ଟିକେ ଚେପେଇ ଆନଲେ ଯେନ୍ତା ହେସି, ମୁଇଁ ଟିକେ ଏନ୍ତା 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 ହଉଛେ, ଇଆଡ଼କେ ସାଡ଼କେ ହେଲା ବେଳକେ ମୋର୍ ପଛାଡ଼େ ଯେ ବଇଥିଲା ସେ ବୋଇଲା, "ହଏ ହୋ ଆଜ୍ଞା, ତୁମେ କାଁ ହେଲା ଯେ ଏନ୍ତା ଡିଷ୍ଟର୍ବ କରୁଛ, ଏନ୍ତା ଉପରକେ ତଲକେ ଟେକେଇ ଟେକେଇ ହଉଛ, କାଣା ତୁମର ଅସୁବିଧା ହେଇଛେ?" ମୁଇଁ ବୋଇଲି, ଭାଇ, କାଁ କହିବି, ମତେ ଜୋରରେ ଏକ ଚେପେଇ ଆନୁଛେ। ଆର୍ ଏକ ଚେପେଇ ଆନୁଛେ ବୋଇଲେ ତୁମେ ଏକ ଯାଇକିରି ପଳେଇ ଆସ। ନାଇଁ ହୋ, ମୁଇଁ ଯଦି ଏକ ଯିବି ବୋଇଲେ ମୋର୍ ଚୌକିଟା ହେଲେ ଯେନ୍ ଠିଆ ହେଇଛନ୍ ଲୋକର ଭିତରୁ କିଏ ଗୋଟେ ଆସି ନାଇଁ ବସି ଦିଏ, ଆଗରି ନାଇଁ ଦିଏ, ଆର୍ ମୁଇଁ ଚୌକି ପାଇବି? ସେ ଏଥର ବୋଇଲା, ବୋଇଲେ ଗୁଟେ କାମ କର, ତୁମର ଆଗରେ ଯେନ୍ ବସିଛେ ଲୋକଟା ଯେନ୍ ନାଇଁ କୋଟ ପିନ୍ଧିଛେ, ହେ ତାର କୋଟ ମୁନାରେ ଏକ କରିଦିଅ କଲେ କଲେ। ବୋଇଲେ ମୁଇଁ ବୋଇଲି, ଆଚ୍ଛା, ଭଲ୍ କଥାଟେ ଶିଖଉଛ ହୋ, ମାଡ଼ଟେ ଯେନ୍ ପ୍ରକାର ପଡ଼ବା ମତେ ନାଇଁ, ହେ ଜାନି ପାରଲେ ମୁଇଁ ଏକ କରୁଛେ ବୋଇଲେ ଛାଡ଼ବା ମତେ? ହଏ ହୋ, ସେ ଲୋକ କହେଲା ମତେ, ଏଡ଼କି ଭିଡ଼ ଭିତରେ କିଏ କେନ୍ଟା ଜାନି ପାରୁଛେ ହୋ? ଆଁ, ଦେଖ ତ, ମୁଇଁ ତୁମର କୋଟ ମୁନାରେ ତିନି ଥର ଏକ କଲିନ, ତୁମେ ଜାନି ପାରଲ? ଆଁ? No, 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 no.